ଗଲେ ତୁମ୍ଭେ ପଛେ କି କରିବ? କରୁଣା ଭଣ୍ଡାର ଦେଇ ଦୁଃଖୀ ଗଲେ ବାସ ଅର୍ଜିବ କି ଯଶ? ପଛେ ଚଉବର୍ଗ ଦେଇ ମହାପ୍ରଭୁ ହେ ହରଣ ଭଗନ ଥାଉ ଯେବେ ଦିନ ଚାତକ ବନ୍ଧୁ କି ବୋଲାଇବ। ସବୁ ଦେବ ରାଶି ଘର ଜଳ ରାଶି ଚାତକ ବନ୍ଧୁ କି ବୋଲାଇବ ପ୍ରଭୁ, ଚାତକ ବନ୍ଧୁ କି ବୋଲାଇବ। ଥାଉ ଗଙ୍ଗା କୂଳେ ପରାଣ ବିକଳେ, ତୁଷାରେ ଯେବେ ହରିବ ପ୍ରାଣ। ନୀଳମଣି ଶିବ ଅନ୍ଧାର ହୋଇବ, ଏ କଥା ପ୍ରଭୁ ମନକୁ ଆଣ, ପ୍ରଭୁ ଏ କଥା ପ୍ରଭୁ ମନକୁ ଆଣ। ସମନ୍ତ ଯେ ଚତୁର୍ବର୍ଗ ଅଧିକାରୀ, ଲକ୍ଷ୍ମୀ ପରିଚାରୀ ଥିବେ ହୋଇ। ହେମନ୍ତ ସାମନ୍ତ ଆଶା କରି ଭୃତ୍ୟ, ଭିକ୍ଷା ମାଗୁଥିବ ଦୁଃଖ ପାଇ, ପ୍ରଭୁ ଭିକ୍ଷା ମାଗୁଥିବ ଦୁଃଖ ପାଇ, ପ୍ରଭୁ ଭିକ୍ଷା ମାଗୁଥିବ ଦୁଃଖ ପାଇ। ହେ ପୁଅ, ହେ ଧନ, କେନ୍ ଆଡ଼େ ଗଲୁ? ଘରେ ଅଛି କେଁ? ଏ ବେଟା, ଏ ପୁଅ, କେନ୍ ଆଡ଼େ ଗଲୁ? ଆ ତ ଆ ଦେଖବୁ ଆ, ମୁଇଁ ତୋ ଲାଗି ସେ ଟେଙ୍ଗନି ଦୁକାନୁ କେତେ କାଣା ଆନିଦେଇଛି। ଏ ବେଟା, ଏ ପୁଅ, କେନ୍ ଆଡ଼େ ଗଲୁ? ଏ ପୁଅ, ଏ ବେଟା, ଆ, ଆ, ଆ ତ ଆ, ଏ ବେଟା। ଏ ବାବା, କାଁ ହେଲା ଯେ ଗୋ ଏନ୍ତା କରି ଚିଲେଇ ଚିଲେଇ ଡାକୁଛୁ? ଏ ବେଟା, ଶୁନ୍ ତ, ମୁଇଁ ତୋ ଲାଗି ସେ ଟେଙ୍ଗନି ଦୁକାନୁ କେତେ କାଣା ଆନିଦେଇଛି, ନେ ଖାଇବୁ ନେ। ଏ ବା, ତୁଇ ନାଇଁ ଥିଲେ ମତେ କିଏ ଆନିଦେଇତା ଗୋ? ଏ ବେଟା, ତୁଇ ଏନ୍ତା ନାଇଁ କହିବୁ, ମୁଇଁ ତୋର୍ ସାଙ୍ଗେ ସବୁବେଳେ ଅଛେଁ। ଏ ବା, ତୁଇ ମୋର୍ ଲାଗି ଏତେ ସବୁ କାମ୍ କାଇଁ କରଛୁ ଗୋ? ମୁଇଁ ଆଉ ତୋ ଦୁଃଖ ନାଇଁ ସହିପାରେ ଗୋ ବା। ମୁଇଁ ଆଉ କାମ୍ ନାଇଁ କରେ ଗୋ ବା। ମୁଇଁ ପାଠ୍ ନାଇଁ ପଢ଼େ ଗୋ ବା। ମୁଇଁ ତୋ ସାଙ୍ଗେ କାମ୍ କରବି। ହେ ବେଟା, ତୁଇ ଏନ୍ତା ନାଇଁ କହିବୁ। ତୁଇ ଯଦି ପାଠ୍ ପଢ଼ବୁ, ଆମର୍ ଦୁଃଖ ଦୂର୍ ହେବା। ଏ ବା, ମୁଇଁ ପାଠ୍ ନାଇଁ ପଢ଼େ ଗୋ, ତୋ ସାଙ୍ଗେ କାମ୍ କରବି। ହେ ବେଟା, ତୁଇ ଏନ୍ତା ନାଇଁ କହିବୁ। ତୁଇ ପାଠ୍ ପଢ଼ଲେ ବଡ଼ ଅଫିସରଟେ ହେବୁ। ତୁଇ ମୋର୍ ଲେଖା ଆଉ ବୁଚକା ନାଇଁ ବୁନବୁ ବେଟା। ଏ ଶୁନ୍ ତ, ଇ ଆଇଲା ବୁଧବାର ସରାପାଲି ଗାଁରେ ଫଗୁନ୍ ଯାତ୍ରା ହୁଏ ନା, ହେଠି ଯାତ୍ରା ଦେଖି ଯିମା, ସଜବାଜ ହେଇଥିମୁ ବେଟା। ସତେ ଗୋ ବା? ହଁ ବେଟା, ସଜବାଜ ହେଇଥିମୁ। ବା, ଏ ବା, ବା, ଏ ବା। କେନ୍ ଆଡ଼େ ଗଲା ଯେ ମୋର୍ ବା, ଖୁଜି ଖୁଜି ନି ମିଲବାର୍। ବା, ଏ ବା। ଆଜ୍ଞା, ମୋ ବା ଅନ୍ୟ ସାମଲକୁ ଦେଖିଛ କାଏଁ ଗୋ? ସତେ ଦୁର୍ଗାଙ୍କ ବା। ହୋ ଜୀବନରୁ ବୁଚିକା ଗୋଠି ଯିବା ଯାଏ ରେ। ଜୀବନରୁ ବୁଚିକା ଗୋଠି ଯିବା ଯାଏ, ନିଜର ପର୍ ନାଇଁ ପଡ଼ି ଜନା। ହୋ ଭାବର ବନ୍ଧନ ଯେଭେ ଖୁଲି ଗଲେ ସିନା, ସଂସାରଟା ତ ଲାଗେ ଛିନା। ଧନ ଜନ ପାଇଯିବୁ ପୁଆ ମା ନାଇଁ, ଧନ ଜନ ପାଇଯିବୁ ବୁଆ ମା ନାଇଁ, ହଜି ଗଲେ ଖୁଜୁଥିବୁ ଗାଁ। ନାଇଁ ମିଲେ ମା ବୁଆ ଗା, ନାଇଁ ମିଲେ ମା ବୁଆ ଗା, ନାଇଁ ମିଲେ। ମରିଗଲା, ମରିଗଲା ମୋ ବା, ମରିଗଲା। ମୋ ବା ସବକେ ମୁଇଁ ଇଛେନ୍ କେନ୍ତା କରି ନେବି ଯେ? ଆମର ତ ହେନେ ଖୁରି କିନା ଅଛେ, ଯା ତାକୁ ବାଛବୁ। ହଉ ଆଜ୍ଞା। ଏ ଗୋ ଟେକନି, ଯା ତ ସେ ପିଲାକେ ଖୁରି କିନା ଦେଇଦେବୁ। ଖୁସି। ହଏ ଗୋ ଦଦା, ମୁଇଁ ପାଖର ଗାଁରୁ ପଟା ଲଗେଇଛେ ଯେ, ଏ ଯେନ୍ ଖୁରି କିନା ମାଜୁଛେ ନାଇଁ, ସେଟା ପରେ ନୀଚ ଜାତିର, ତାକୁ ଛୁଇଁ କରି ଖାଇବା ନାଇଁ ଦେବୁ। ଓହୋ, ଏନ୍ତା କଥା କାଏ? ହେ ଗୋ ଟେଙ୍ଗନି, ସେ ପିଲାକେ ଛୁଇଁ କରି ଖାଇବା ନି ଦେବୁ। ଆଜ୍ଞା, ଆପଣ ଯୋଉ ଖୁରି କିନା ଦେଇଥିଲେ, ମାଜି ସାରିଲି ଆଜ୍ଞା। ହେ ଗୋ ଟେଙ୍ଗନି, ଯା ତ ସେ ପିଲାକେ ଖାଇବା ଦେଇଦେବୁ। ସତେ ତ ଗୋ। ଛି, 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 ଏ ଦୁନିଆରେ କେତେ ପାଗଳ ଅଛନ୍, ଛି। ହଇ ବୋଲାର, 2 ଦିନ ଆଜି କାନ୍ ଟହଲୁ ମାରୁଛୁ? ଦାଦା ଜୁହାର। ମୁଇଁ ପାଠ୍ ପଢ଼ବାର୍ ଲାଗି ଚାହୁଁଛେ ତ, ହେଥିର୍ ଆଜ୍ଞା। ହଇ ବୋଲାର, କେନ୍ ନେତାଗିରିକେ ଯିବୁ ଆର୍ କହେବୁ, ମୁଇଁ ପାଠ୍ ପଢ଼ବାର୍ ଲାଗି ଚାହୁଁଛେ ବେଲେ ସେ ତୋତେ କିଛି ଟଙ୍କା ପଇସା ଦେବେ। ସତ ଦାଦା? ସେ ପରେ ତାକୁ କହିବୁ। ହଉ ଦାଦା। 10 ବର୍ଷ ଶାସନ କଲି। ତୁଇ ବୋବାଲେ, ଅଞ୍ଚଳଟାକୁ କେଙ୍ଗାଳ କରିସାରିଛି। କଲେକ୍ଟର। ସେ ଆଇଏଏସରେ ଅଲ୍ ଇଣ୍ଡିଆ ର୍ୟାଙ୍କ 39 ରଖିଛନ୍ତି। ହେଁ? ଯଦି ସାଇକେଲ ରିକ୍ସା ବାଲାର ପୁଅ ହେଇପାରୁଛି କଲେକ୍ଟର, ମୁଇଁ କାଇଁ କରି ନାଇଁ ହେବି? ମୁଇଁ ନିଶ୍ଚୟ ହେବି। ମତେ ତ ଆଉ କେହି ପଇସା ପତରଟା ନାଇଁ ଦେଲେ। ମୁଇଁ ଆଜିଠୁ ରାସ୍ତାଘାଟେ କାମ କରିକି ପାଠ ପଢବି। ନିଶ୍ଚୟ। ବଞ୍ଚିବାର ନାହିଁ ତାର ଅଧିକାର। ନୀତି ସବେ ଲିଭେ ଶିଖା। ଲୁହରେ ଲେଖା ମୋ କପାଳ ରେଖା, ଲୁହରେ ଲେଖା ମୋ କପାଳ ରେଖା, ଲୁହରେ ଲେଖା ମୋ କପାଳ ରେଖା, ଲୁହରେ ଲେଖା ମୋ କପାଳ ରେଖା। ବସ୍ ମା। ତେ ଶୁନ୍ ତ, ତ କାଣା ଦୁଇଟା ଖାଇଛୁ କି ନାଇଁ? ସୁରଜ କେବେ କାଣା ଖାଏସି, ସେ ତ ଖୁଆଇସି। ଝରଣା କେବେ କାଣା ପିଆଇସି, ସେ ତ ପିଇସି। ମୁଇଁ ବି ସେଟା ଏ ଦଦା। ଭୋକ୍ କଲେ ଏଇ ଖରା ଝାସକେ ଖାଏସି, ସୋସ୍ କଲେ ଆଖି ଲୁନ୍‌କେ ପିଇଲେସି। ତେଲିଆ ମୁଣ୍ଡରେ ତେଲ୍ ଆଏ ରେ ବାବୁ। ଏଇ ମହାପୁରୁଷ ନିୟମ ବଡ଼େ ଅଜବ ଏ। ଯେନେ ଦରକାର ସେନେ ନାଇଁ ଖଞ୍ଜେ। ଯେ ଶୁନ୍ ତ, ମୁଁ କାଲି ବେଲପୁରେ ମୁଢ଼ି ମାନେ ଆନିଥିଲି, ଆ ତତେ ଦେବି ଯେ ଖାଇବୁ। ଇ ବୁଆରେ, ଦେଇଦେ, ଦେଇଦେ, ସବୁ ଦେଇଦେ। ସାଙ୍ଗେ ଦେଇଦେ। ତୋର୍ ବୁଆ କମାଛେ ନାଇଁ, ବାଣ୍ଟବୁ। ରଇଖିଆ, କାମ୍ ନି କି ଧାମ୍ ନି, ଖାଲି ଘରେ କେପୁଛୁ। ତୋର୍ ପୁଅଟା ତୋର୍ ଘରେ ଅଛେ, ତାକୁ ନି ପଚାରବା। ତୋର୍ ପୁଅ ସତି ଉଛଲି ପଡୁଛେ। ଯା ତୋର୍ ପୁଅକୁ ଦେବୁ। ଦେଖଲୁ ତ, ଦେଖଲୁ ତ, ମୋର୍ କନିଆକେ, ମତେ କେନ୍ତେ ଗାଲି ଗୁଲଜ କରୁଛେ। ହଉ ଦାଦା, ମୁଇଁ ଯାଉଛେ। ଖାଇଦେ ରେ ଦାଦା। ଏ, ତୋର୍ ନାଁ ଲେଖେଇ ଦେବେ, ତୁଇ ଭଲ୍ ପାଠ୍ ପଢଲେ ବଡ ମଣିଷ ହେବୁ। ଆପଣ କଥାଟା ଶୁନିକରି ମୁଇଁ ବଡ଼େ ଖୁସି ହେଇଗଲି ଆଜ୍ଞା। ସତ୍ କହୁଛୁ ତ, ପାଠ୍ ପଢବୁ ତ? ହଁ ଆଜ୍ଞା। ହଁ, ଠିକ୍ ଅଛି, କାଲି ଆସବୁ, ଦେଖା କରବୁ ମତେ, ହାଁ? ହଁ ଆଜ୍ଞା। ହଉ, ଠିକ୍ ଅଛି, ହାଁ? ଇନ ଗୋସେଇ ପୁଅ ପରା କଲେକ୍ଟର ବନି ଯାଇଛେ। ସତେ ବୋ ଦାଦା? ତ ବିଶ୍ୱାସ କରି ନି ପାରବା। ଆ, ଆ, ଦେଖବୁ ଆ। ଇନ୍ ଗୋସେଇ ପୁଅ ହେଲା କଲେକ୍ଟର। ଆଉ ତାକୁ କ୍ୟାପସୁଲ କିଡ୍ସରେ ଆନୁଆଲ ଫଙ୍କସନକେ ଇନଭାଇଟ କରାଯାଇଛେ। ସତେ ବୋ ଦାଦା, ଚାଲ୍ ଦେଖି ଯିମା। ଚାଲ୍ ତ ଦେଖି ଯିମା, ସତେ କି। ସମ୍ମାନୀୟ ମଞ୍ଚସୀନ ଅତିଥି ବୃନ୍ଦ, ଇନ୍ ଉପସ୍ଥିତ ଥିବା ଦଦା, ମଉସା, ମାଉସୀ ବୃନ୍ଦ, ଆଏଜ୍ ମୁଁ ସବକେ ସ୍ୱାଗତ ଜଣାଇମି। ବହୁତ ବହୁତ ଧନ୍ୟବାଦ ଦେବି ଆମର ଏଇ ସ୍କୁଲକେ, ଯେନ୍ ମାନେ ଆଜ୍ ମତେ ଏଇ ମଞ୍ଚ ଉପରକୁ ଡାକିଛନ୍। ତ ମୁଇଁ ଏତ୍କି କହିବାର ଲାଗି ଚାହୁଁଛେ, ମୁଇଁ ଯେନ୍ ଲେଭେଲରେ ପହଞ୍ଚିଛେ, ଏସବୁ ଆପଣମାନଙ୍କର ଲାଗି। ଇନ୍ ପାଠ ପଢି କରି ମୁଇଁ ଆଜ୍ ଆଇଏଏସ୍ ଅଫିସର ବନିଛେ। ତ ଆପଣମାନେ ବି ଆସୁନ୍, ଆମ ଅଞ୍ଚଳରେ ଯେନ୍ ପିଲା ପାଠ ପଢବା ଲାଗି ଚାହୁଁଛେ, ତାକୁ ଉଚ୍ଚ ନୀଚ ନାଇଁ ଭାବି କରି ପାଠ ପଢେଇବା ସାହାଯ୍ୟ କରୁନ୍। ବହୁତ ବହୁତ ଧନ୍ୟବାଦ।